ତ ଆଜି ମୁଇଁ ପାଖାପାଖି ମାସେ ବାଦ ଆସି ଯାଇଛେ ଆପଣଙ୍କୁ ଶାଢ଼ୀ କଲେକ୍ସନ ମାନେ ଦେଖାବାର ଲାଗି ସନ୍ତୋଷୀ ହ୍ୟାଣ୍ଡଲୁମ୍ କେ। ତ ଆପଣଙ୍କୁ ସମସ୍ତଙ୍କୁ ଆମର ଦୁହେଁକର ଆଡୁ ନୂଆଖାଇ ଆଡଭାନ୍ସ ଜୁହାର। ତ ଆଶା କରୁଛେ ଆପଣମାନେ ସମସ୍ତେ ବହୁତ ଭଲ ଥିବେ। ଆଉ ସନ୍ତୋଷ ଭାଇଙ୍କର ପହଲା ଭିଡିଓରେ ଆପଣମାନେ ଏତ୍କି ବଢ଼ିଆ, ଏତେ ବଢ଼ିଆ ଆପଣମାନେ ରେସ୍ପନ୍ସ ଦେଇଥିଲେ, କାଣା କହେମି, ଦିଲ୍ ସେ ଆପଣଙ୍କୁ ବହୁତ ବହୁତ ଧନ୍ୟବାଦ। ନେକ୍ସଟ ଭିଡିଓ ଆସିଯାଇଛି ଆଜି, ଏନ୍ତା କଲେକ୍ସନ ମାନେ ଦେଖା ହେବା, ମାନେ କମାଲ ଧମାଲ କାଣା ହେବା, ବବାଲ ହେଇଯିବା। ଦେଖୁନ୍। ଦେଖିକରି ଆପଣ ହଇରାଣ ନାଇଁ, ପରେଶାନ ହେଇଯିବେ। ପରେଶାନ ହେଇଯିବେ। ଦେଖୁନ୍, ଇ ସବୁ କଲେକ୍ସନ ଆଜି ଆମେ ଭିଡିଓରେ ଦେଖମା। ତ ଭିଡିଓ କେ ଏଛନୁ ଆପଣ ଲାଇକ୍, ସେୟାର, ସବସ୍କ୍ରାଇବ କରିନଉ। ତ ସନ୍ତୋଷ ଭାଇ, ଭିଡିଓ ଷ୍ଟାର୍ଟ କର, ଆଉ ସବୁଠାନୁ ପହଲା କଲେକ୍ସନ ଆମକୁ ଦେଖ। ହଁ। ବାକି ହେଇଟା ସେଇ ଟାଇପର। ହଁ। ଏଇଟା ଆମର ଡବା ଶାଢ଼ୀ ଷ୍ଟାର୍ଟ ହେଇଯିବା 200 ଟଙ୍କାରୁ। ଆଚ୍ଛା, ଏଟା 200 ଟଙ୍କାରୁ ଷ୍ଟାର୍ଟ ହେଇଯିବା। ହଁ। ଆଚ୍ଛା, ଠିକ୍। ତାରପରେ ଏଇଟା ତ ଆପଣ ମାନେ ଦେଖିଥିଲେ, ହଁ। ସେଇ 550 ରେଟ୍ ରେ ଅଛି। ହଁ। ଯେତ୍କି ପିସ୍ କହିବେ, ଯେତ୍କି ଡିଜାଇନ କହିବେ, ସବୁ ମିଳିଯିବା। 550। 550। ଠିକ୍। ତାରପରେ? ଆସମା ଇଆଡ଼େ। ହଁ। ଏଇଟା ଅଛି 1000 ଟଙ୍କା। ହଁ। 950 ଟଙ୍କା। ହଁ। 1200 ଟଙ୍କା। 1200 ଟଙ୍କା। ହଁ। ତାରପରେ? ଆଉ ଗୋଟେ ଆମର ଏଇଟା କଟନ ଅଛି, କଟନ ଲଙ୍ଗ ଫୋଲ୍ଡିଂ, ଲମ୍ବା ଫୋଲ୍ଡିଂ ରେ। କଟନ ହେ, ପ୍ରିଣ୍ଟେଡ ହେ। ପ୍ରିଣ୍ଟେଡ। ଏଟା ଆସବା 300 ଟଙ୍କା। 300 ଟଙ୍କା। ହଁ। ବଢ଼ିଆ। ତାରପରେ? ତାରପରେ ଇଆଡ଼େ ଆସବା ଏମ୍ବ୍ରଏଡରୀ ୱାର୍କ ବାଲା। ଏମ୍ବ୍ରଏଡରୀ ୱାର୍କ। ସବୁ, ହଁ। ଏଟା ଆସବା 1400 ଟଙ୍କା। 1400 ଟଙ୍କାରେ। ଏକ୍ସେଲେଣ୍ଟ, ଏକ୍ସେଲେଣ୍ଟ। ଯେତ୍କିଟା ଚାହିଁବେ ବଣ୍ଡଲ ବଣ୍ଡଲ ଅଛି। ମିଳିଯିବା। ହଁ, ତାରପରେ? ଆଜି ଆମେ ଷ୍ଟାର୍ଟ କର୍ମା ଆମର ସମ୍ବଲପୁରୀ ଡିଜାଇନର। ସମ୍ବଲପୁରୀ ଡିଜାଇନ, ମାନେ ହ୍ୟାଣ୍ଡଲୁମ୍ ଉପରେ। ହ୍ୟାଣ୍ଡଲୁମ୍, ପିଓର ହ୍ୟାଣ୍ଡଲୁମ୍। ଠିକ୍, ଡିଜାଇନ। ପିଓର ହ୍ୟାଣ୍ଡଲୁମ୍ ଉପରେ। ହଁ। ଠିକ୍। ଏଟା ଦେଖୁନ୍, ଆମର ପହଲା କଲେକ୍ସନ। ପହଲା କଲେକ୍ସନ। ପିଙ୍କ ରେ ବ୍ଲାକ୍ ରେ ଆସବା। ୱାଓ, ଦେଖୁନ୍, ମାନେ ଗୋଟେ ନୂଆ କଲେକ୍ସନ ଆନିଛନ୍। ଆଉ ଏଟା କମ୍ ଦାମ ବାଲା କଲେକ୍ସନ ହେ, ସାନ ଶାଢ଼ୀ ହେ। ଏଟା ଆସବା 2400 ଟଙ୍କା। ମାତ୍ର 2400 ଟଙ୍କାରେ। ତ ଦେଖମା ସନ୍ତୋଷ ଭାଇ ଗଲା ଭିଡିଓ ନୁ ଇ ଥର ଇ ଭିଡିଓରେ ଆମର ଲାଗି କାଣା କଲେକ୍ସନ ଆନିଛନ୍। ଦେଖୁନ୍ ଭେରାଇଟି। ଏଟା କେତେ ଲଗାବେ? ଏଟା ଆସବା 2500 ଟଙ୍କା। 2500 ଟଙ୍କା। ବହୁତ ବଢ଼ିଆ ଜବରଦସ୍ତ କଲେକ୍ସନ। ଦେଖୁନ୍, ଖାଲି ବଛା ବଛା କଲେକ୍ସନ। ଏଟା ସବୁ ହରିଣ ଶାଢ଼ୀ। ହରିଣ ଶାଢ଼ୀ। ଦେଖୁନ୍, ବନ୍ୟରେ ଜୀବଜନ୍ତୁ। ଦେଖୁନ୍, ଏଟା ଆମକୁ କେତେ ପଡ଼ବା? ଏଟା ଆସବା 1900 ଟଙ୍କା। 1900 ଟଙ୍କା। ଲାଜବାବ କଲେକ୍ସନ। ନେକ୍ସଟ ଦେଖୁନ୍। କଲର ପ୍ୟାଟର୍ନ, ଏ ଭେରାଇଟି। ହେ ସମାନ ଦାମ? ସମାନ ଦାମ। ସମାନ ଦାମ, ଠିକ୍। ଖାଲି କଲର ଅପସନ। କଲର ଖାଲି ଅଲଗା ରହୁଛେ। ଆର୍ ଦେଖୁନ୍, ଆର୍ ଗୁଟେ, ଇଟା ବି କଲର ଅଲଗା ବୋଧେ? ଏଟା କଲର ଅଲଗା, ମେରୁନ କଲର। ହେଇ ସମାନ ଦାମରେ? ସମାନ ଦାମରେ। ଠିକ୍। ସବୁ କିଛି ଆପଣମାନେ ସିନେମାଟିକ ଷ୍ଟାଇଲରେ ଦେଖୁନ୍। ଏଟା ଆସବା ଲାଲ କଲରରେ। ୱାଓ, ଲାଲ ଆଉ ମେହେନ୍ଦି, ହେଇ ସମାନ ଦାମରେ? ସମାନ ଦାମ। ବଢ଼ିଆ। ତ ଦେଖମା ଆଉ କାଣା କଲେକ୍ସନ ବାହାରି ଯିବା। ଦେଖୁନ୍, ସପ୍ଟା। ଦେଖୁନ୍, ପଶାପାଲି ସାଙ୍ଗେ ଆପଣଙ୍କୁ ଇ ଶାଢ଼ୀ ମିଲବା। ମୁହୁର କାମ ଦେଖିଲେ ପୁରା ଦିହିର କାମ। ଦେଖୁନ୍, ଇଟା କେତେ କହୁଛନ୍? 2300 ଟଙ୍କା। 2300 ଟଙ୍କା। ଠିକ୍। ଆର୍ ଇଟା ଗୁଟେ ଦେଖୁନ୍, ବଢ଼ିଆ କାମ ହେଇଛେ। ନିଜେ ବ୍ୟବହାର କରୁନ୍ କି କାହାକେ ଗିଫ୍ଟ ଦଉନ୍। ନୂଆଖାଇ ଆସୁଛେ, ନୂଆଖାଇ ଲାଗି ଆଜିର ଭିଡିଓ ଖାସ୍ ହେ। ଦେଖୁନ୍, ଖାସ୍ ନୂଆଖାଇ ଉପରେ ଆଜିର ଭିଡିଓ ହଉଛେ। ଆଉ ଇଟା କେତେ? 2500 ଟଙ୍କା। 2500 ଟଙ୍କା। ଆର୍ ଦେଖୁନ୍, ଓହୋ, ମାଇଣ୍ଡ ବ୍ଲୋଇଂ କଲେକ୍ସନ, ଜବରଦସ୍ତ କଲେକ୍ସନ। ଦେଖୁନ୍ କେନ୍ତା ଲାଗୁଛେ, ଦେଖି ପାରୁଛନ୍, ବନେ ସୁନ୍ଦର ଲାଗୁଛେ। ଦେଖୁନ୍, କେତେ କହୁଛନ୍? 2500 ଟଙ୍କା। 2500 ଟଙ୍କା। ତ ଆଜି ଖାଲି ସିଲେକ୍ଟେଡ ଶାଢ଼ୀ ମାନେ ଦେଖା ହେବା, ଆଉ ୟୁନିକ୍ କଲେକ୍ସନ ମାନେ ଦେଖା ହେବା। ଆରେ ୱାହ, ମୁହୁଟା ଦେଖୁନ୍, ଦୁଇଟା କଲର ସାଇନିଂ ହଉଛେ, ଦିହିଟା ବି ଦୁଇଟା କଲର ସାଇନିଂ ହଉଛେ, 3D କାମ ସାଙ୍ଗେ ମିଲୁଛେ। କେତେ କହୁଛନ୍? ମାତ୍ର 2400 ଟଙ୍କା। ମାତ୍ର 2400 ଟଙ୍କା, ସମସ୍ତେ ଆରାମସେ ପରଚେସ କରି ପାରବେ। ଦେଖୁନ୍, ଜେଣ୍ଟଲ କଲେକ୍ସନ, ସାଧା ସିମ୍ପଲ କଲେକ୍ସନ। ଦେଖୁନ୍, ମୁହୁର କାମ ଦେଖୁନ୍ ଆର୍ ବଡିର କାମ ଦେଖୁନ୍, ସବୁ କିଛି ଡିଟେଲ ହିସାବେ ଦେଖୁନ୍। କେତେ କହୁଛନ୍? ଏଟା ଆସବା 2500 ଟଙ୍କା। 2500 ଟଙ୍କା। ଆର୍ ଦେଖୁନ୍, ଆର୍ ଗୁଟେ କଲେକ୍ସନ, ୱାଓ, ପୁରାପୁରି ଲାଇଟ୍ ଆଣ୍ଡ ଡିପ୍ କଲରରେ କଲେକ୍ସନଟେ ହେଇଛେ। ଆର୍ ପୁରାପୁରି ଇ ଶାଢ଼ୀ ଦେଖୁନ୍, ବହୁତ ସୁନ୍ଦର ଲାଗୁଛେ, ଦେଖି ପାରୁଛନ୍, ପୁରାପୁରି ଜେଣ୍ଟଲ କଲେକ୍ସନ ହେ। 2500 ଟଙ୍କା। 2500 ଟଙ୍କା। ଦେଖମା ଆଉ କେନ୍ କିସମର ଶାଢ଼ୀ ମାନେ ବାହାରିବା। ଆରେ ୱାହ, କାଣା ସନ୍ତୋଷ ଭାଇ, ଇଥର ଖାଲି ନୂଆ ନୂଆ କଲେକ୍ସନ ଆନିଛ? ଏକଦମ ନୂଆ କଲେକ୍ସନ। ପୁରା ନୂଆ। ଆରେ ୱାହ, ଦେଖୁନ୍, ବନେ ସୁନ୍ଦର ଲାଗୁଛେ, ଯିଏ ବି ପିନ୍ଧବେ। 2700 ଟଙ୍କା। ବଢ଼ିଆ ଲାଗବା। 2700 ଟଙ୍କା। ଦେଖମା ଆଉ କେନ୍ କିସମର ଶାଢ଼ୀ। ଆରେ ବାପ ରେ ବାପ, କାଣା ଇନେ ଖାଲି ମାନେ ସାନ ଶାଢ଼ୀର ବହୁତଟେ ଭେରାଇଟି ଦେଖବାକେ ମିଲୁଛେ। क्या बात है! କେତେ ଲଗାବେ? 2400 ଟଙ୍କା। 2400 ଟଙ୍କା। ତ ଏତ ଲଗ୍ ମୁଇଁ ବହୁତ ଠାନେ ଭିଡିଓ ବନଉଛେଁ, ସାନ ଶାଢ଼ୀର ଏତ୍କି ଭେରାଇଟି ଦେଖବାକେ କାହିଁ ନାଇଁ ମିଲୁଥିଲା, ମାନେ ଏତ୍କି କ୍ୱାଣ୍ଟିଟିରେ। ମାନେ ଇନେ ଦେଖୁନ୍, ସାନ ଶାଢ଼ୀର ଭେରାଇଟି କେତେ ବାହାରୁଛେ। ହାଫ ହାଫରେ ଆସବା। ହାଫ ହାଫରେ। ଦେଖୁନ୍, ସିଙ୍ଗଲ ସୂତା ଧଡ଼ି କଲେକ୍ସନ ଏ। 2400 ଟଙ୍କା। 2400 ଟଙ୍କା। ସନ୍ତୋଷ ଭାଇ, ଇଥି ବ୍ଲାଉଜ ପିସ୍ ମିଲବା କି ନାଇଁ? ଏଟା କେନ୍ସି ବ୍ଲାଉଜ ପିସ୍ ଏଥିରେ ନାଇଁ ଆସେ। ଆପଣ ଏକ୍ସଟ୍ରା ବ୍ଲାଉଜ ପିସ୍ ନେବାର କେ ଚାହିଁବେ, ଆମର ପାଖରେ ବ୍ଲାଉଜ ପିସ୍ ବି ଭରିଛି। ଭରିଛି। କେନ୍ସି ବି କଲର ଚାହିଁବେ ମିଲିଯିବା। ମିଲିଯିବା। ଆର୍ ୱାହ, ଦେଖୁନ୍, ଆର୍ ଗୁଟେ ହାଫ ହାଫ ଡିଜାଇନ ରେ କଲେକ୍ସନ ଦେଖୁନ୍, କେନ୍ତା ଲାଗୁଛେ ଆପଣମାନେ କମେଣ୍ଟ ମାଧ୍ୟମରେ ଜଣାଉନ୍। କମେଣ୍ଟ ସେକ୍ସନ ରେ କମେଣ୍ଟ ମାନେ ଆପଣମାନେ ଭରି ଦଉନ୍, ଭିଡିଓ ଆପଣଙ୍କୁ କେନ୍ତା ଲାଗୁଛେ। 2500 ଟଙ୍କା। 2500 ଟଙ୍କା, 2500। ଦେଖି ପାରୁଛନ୍ କଲେକ୍ସନ। ଆର୍ ଏଟା ସବୁ ଯୁଡ଼ା ଯୁଡ଼ା, ଯୁଡ଼ା। ଆଚ୍ଛା। ଯୁଡ଼ା, ଆପଣ ଯୁଡ଼ା ଯୁଡ଼ା ବି ମାନେ ଇ ସବୁ କଲେକ୍ସନ ମାନେ ଯୁଡ଼ି ହିସାବେ ମିଲିଯିବା। ସବୁ ଯୁଡ଼ି ଯୁଡ଼ି। ଦେଖୁନ୍, ସବୁ ଏକ୍ସଟ୍ରା ଏକ୍ସଟ୍ରା ଅଛେ। ଆଜ୍ଞା ଘରେ, ଭାଇ ଘରେ ଆପଣଙ୍କୁ ସାମ୍ପଲ ମାନେ ଦେଖଉଛନ୍, ପ୍ୟାଟର୍ନ ମାନେ ଦେଖଉଛନ୍। ଦେଖୁନ୍, କେତେ ସୁନ୍ଦର କାମ ହେଇଛେ, ଗୁଟେ ୟୁନିକ୍ କଲେକ୍ସନ ହେ, ଦେଖି ପାରୁଛନ୍। ପୁରାପୁରି ନୂଆ କଲେକ୍ସନ, ବଡ଼ ଶାଢ଼ୀ ଲେଖେ ଡିଜାଇନ ହେଇଛେ, ମୁହୁର କାମ ଦେଖଲେ ଆର୍ ଦିହିର କାମ ମୁଇଁ ଆପଣମାନଙ୍କୁ ପୁରା ପାଖୁ ଦେଖାମି HD ହିସାବେ। 2400 ଟଙ୍କା। 2400 ଟଙ୍କା। ଯେନ୍ଟା ଚାହିଁବେ ଯୁଡ଼ା ଯୁଡ଼ା ମିଲବା। ଆଚ୍ଛା, ଆଚ୍ଛା, ଦେଖୁନ୍, ସବୁ ଯୁଡ଼ି ହିସାବେ ଦେଖୁନ୍, ଇ କଲେକ୍ସନ ଦେଖି ପାରୁଛନ୍। ଯେନ୍ଟା ଦେଖବେ ଆପଣଙ୍କୁ ସୁନ୍ଦର ଲାଗବା, ଯେନ୍ଟା ଘିନବେ ଆପଣଙ୍କର ବଜେଟରେ ଆଏବା। ଦେଖୁନ୍, ଇଟା କେତେ ତ କହୁଛନ୍? ମାତ୍ର 2800 ଟଙ୍କା। 2800 ଟଙ୍କା। ଆର୍ ଦେଖୁନ୍, ଦନାଦନ, ଦନାଦନ ଆଜିର କଲେକ୍ସନ ସବୁ ଆସୁଛେ, ଏକ ସେ ବଢ଼କର ଏକ କଲେକ୍ସନ ମାନେ ଦେଖବାକେ ମିଲୁଛେ। ଦେଖୁନ୍, ହାଫ ହାଫ ବାଲା କଲେକ୍ସନ, ମାନେ ଗୁଟେ ମସ୍ତ କଲେକ୍ସନ ଦେଖୁଛନ୍। ଦେଖୁନ୍, ପୁରାପୁରି ସାଦା ସିମ୍ପଲ କଲେକ୍ସନ ଦେଖୁନ୍। ତ ଇତାର ମୁହଁ କାମ ଦେଖିଦଉନ୍, ଆର୍ ବଡି କାମ ବି ଦେଖିଦଉନ୍। ତ ଇଟା ସବୁ ଲମ୍ବା ଆଏବା ତ? ସବୁ 12 ହାତ। ପକ୍କା? ହଁ, ପୁରା 12 ହାତ। ଆର୍ କେତେ ଏଇଟା ପଡ଼ବା? ଏଟା ଆସବା 2500 ଟଙ୍କା। 2500 ଟଙ୍କା। ଆରେ ବାହ, ଦେଖୁନ୍, ଦେଖଲେ ଜଣା ପଡ଼ୁଛେ ପୁରା ଫାଇନ୍ ସୂତା କଲେକ୍ସନ ହେ। ଆର୍ ଇ ସାନ ଶାଢ଼ୀ ସବୁ କେତେ ନମ୍ବର ସୂତାରେ ଆସିଯିବା? ଏ ସବୁ 120, 110ରେ ଏନ୍ତା। ଆରେ ବାହ, ବଢ଼ିଆ, ବଢ଼ିଆ, ବହୁତ ବଢ଼ିଆ। ମାନେ ଗୁଟେ ସତ୍ କଥା କହେଲେ ଖୁସ ଲାଗଲା। 2800 ଟଙ୍କା। 2800 ଟଙ୍କା। ଠିକ୍। ଇହାଦେ ଆମେ ତାନୁ ଆଉ ଟିକେ ଉଞ୍ଚା ରେଞ୍ଜରେ ଯିମା। ଉଞ୍ଚା ରେଞ୍ଜରେ ଯିମା। ତ ଭିଡିଓ କେ ଫାର୍ଷ୍ଟ ନୁ ନେଇକି ଲାଷ୍ଟ ତକ୍ ୱାଚ୍ କରୁନ୍, ଆପଣଙ୍କୁ ଭିଡିଓ ବହୁତ ମଜା ଆସିଯିବା। ତାନୁ ପହଲେ ଟିକେ ଥାନ କଲେକ୍ସନ ଦେଖିଦେମା। ଟିକେ ଥାନ କଲେକ୍ସନ, ବ୍ଲାଉଜ ପିସ୍ ବାଲା କଲେକ୍ସନ। ବ୍ଲାଉଜ ପିସ୍ ବାଲା। ତ ଇ ଥାପି ଭିତରେ ଖାଲି ଆପଣଙ୍କୁ ବ୍ଲାଉଜ ପିସ୍ ବାଲା ଭେରାଇଟି ଦେଖବାକେ ମିଲବା। ଦେଖୁନ୍, ମାଇଣ୍ଡ ବ୍ଲୋଇଂ କଲେକ୍ସନ, ଦେଖୁନ୍, ମାଇଣ୍ଡ ବ୍ଲୋଇଂ କଲେକ୍ସନ ହେ। ଦେଖି ପାରୁଛନ୍ ସ୍କ୍ରିନରେ କେନ୍ତା ଦିଶୁଛେ। ଆପଣମାନେ ଡିସପ୍ଲେ ଥି ଦେଖୁଛନ୍ ଯେନ୍ତା, ଆପଣମାନେ ରିଏଲ ଥି ଦେଖବେ ବି ତ ହେନ୍ତେ ହିଁ ପାଇବେ। ଏଟା ଆସବା 3000 ଟଙ୍କା। 3000 ଟଙ୍କା। ତ ଦେଖମା ଆଉ ଏନ୍ତା କଲେକ୍ସନ କେନ୍ ଭେରାଇଟି ଉପରେ ବାହାରି ଯିବା। ଆରେ ବାହ, ଦେଖୁନ୍, ଥାନ ଶାଢ଼ୀରେ ଆପଣମାନଙ୍କୁ ସାଇନିଂ ମିଲୁଛେ। ଦେଖି ପାରୁଛନ୍, ପାଟ କଲରରେ ଥାନ ଶାଢ଼ୀ ହେଇଛେ। ଦେଖୁନ୍, ମିଲନ ସପ୍ଟାରେ ବାନ୍ଧ ପଡ଼ିଛେ, ବଢ଼ିଆ ଲାଗୁଛେ। 3200 ଟଙ୍କା। 3200 ଟଙ୍କା। ଠିକ୍। ଏଟା ଗୋଟେ ଦେଖୁନ୍, ୟୁନିକ୍ କଲେକ୍ସନ। ଆରେ ବାହ, ୟୁନିକ୍ କଲେକ୍ସନ। ଦେଖୁନ୍, ପେପର ଡିଜାଇନରେ ଥାନ ଶାଢ଼ୀଟା ଆପଣମାନଙ୍କୁ ମିଲୁଛେ। ଆର୍ ଇହାଦେ ଆପଣମାନେ ଯାହା ଦେଖୁଛନ୍, ଇ ସବୁଥି ଆପଣମାନେ ବ୍ଲାଉଜ ପିସ୍ ପାଇବେ। ନିର୍ଭୟ ଅଚିନ୍ତା ରହିକରି ଆପଣମାନେ ଘିନୁନ୍, ବ୍ଲାଉଜ ପିସ୍ ସବୁଥି ଆଟାଚ୍ ଅଛେ। ମାତ୍ର 3800 ଟଙ୍କା। 3800 ଟଙ୍କା। ତ ଆଜିର ଭିଡିଓ ଟିକେ ଲମ୍ବା ହେବା, ଆପଣମାନେ ମତେ ମାଫ କରବେ। ଆଜିର ଟାର୍ଗେଟ ହେ କିଛି ନା ହେଲେ ବି 400 ପ୍ଲସ୍ କଲେକ୍ସନ ଦେଖାବାରଟା। ତ ଟିକେ ସର୍ଟ ଟାଇମରେ ମାନେ ଶାଢ଼ୀ ମାନେ ଦେଖା ହେବା। ଦେଖୁନ୍, ଇଟା କେତେ କହୁଛନ୍? 4000 ଟଙ୍କା। 4000। ଦେଖୁନ୍, ଇ କଲେକ୍ସନ ବହୁତ ସୁନ୍ଦର ଲାଗୁଛେ। ଆର୍ ଭାଗେ ଖୋଲିଦେବେ, ଆର୍ ଭାଗେ ଖୋଲିଦେଲେ ଆମେ ଦିହିର କାମଟା ଦେଖିଦେମା। ଆର୍ ମୁହୁର ଫଟୋ ଆପଣମାନେ ଆଜ୍ଞାକୁ ମାଗବେ, ମୁଇଁ ଭିଡିଓ କେ ବେଶୀ ଲମ୍ବା ନାଇଁ କରେ। ଇଟା କେତେ କହୁଛନ୍? 3600 ଟଙ୍କା। 3600। ତ ଇ ହିସାବେ ଶାଢ଼ୀ ମାନେ ପ୍ରେଜେଣ୍ଟ କର, ଆମକୁ ବହୁତ କଲେକ୍ସନ ଦେଖାବାର ଅଛେ ସର୍ଟ ଭିଡିଓରେ। ଦେଖୁନ୍, ଇଟା କେତେ କହୁଛନ୍? ଏଟା 3300 ଟଙ୍କା। 3300 ଟଙ୍କା। ଆର୍ ଦେଖୁନ୍ ଇ କଲେକ୍ସନ। 2900। ମାତ୍ର, ମାତ୍ର 2900 ଟଙ୍କା। ସବୁ କଲେକ୍ସନ ଆପଣମାନେ ପୁରା ଭଲସେ ଦେଖୁନ୍, ଡିଟେଲ ହିସାବେ। 3600। 3600 ଟଙ୍କା। ଆର୍ ଦେଖୁନ୍, ସବୁ ବହୁତ ଅଛେ, ସିଲେକ୍ଟ କରି କରି। ଖାଲି ସିଲେକ୍ଟ କରି କରି ବାଛି ବାଛି ଭାଇ ଘରେ ଦେଖଉଛନ୍। ଦେଖୁନ୍, ଧଡ଼ି ସପ୍ଟା ପଡ଼ିଛେ ଇଥି। ଇଟା କେତେ ପଡ଼ବା? 3900 ଟଙ୍କା। 3900 ଟଙ୍କା। ଦେଖୁନ୍, ଧଡ଼ି ସପ୍ଟା ପଡ଼ିଛେ ବାନ୍ଧ ମେଧେ। ଆର୍ ବିଚିତ୍ରାପୁରୀ। ଆର୍ ଦେଖୁନ୍, ଇଟା ସେ ଛୋଟ ଧଡ଼ି ବାଲା ହେ, ଟିକେ କମ୍ ଦାମରେ ଆସବା ଇଟା। ତ ଆମକୁ ଇଟା କେତେ ଲଗାବେ? ଏଟା ଆସବା 5200 ଟଙ୍କା। 5200 ଟଙ୍କାରେ। ଆର୍ ଦେଖମା, ଆଉ କେନ୍ କିସମର ଶାଢ଼ୀ ଆଏବା, ପେରେ ପେରେ ମଡେଲ କଲେକ୍ସନ, ଧଡ଼ି ସପ୍ଟା ସାଙ୍ଗେ। ଦେଖୁନ୍, କଲେକ୍ସନ କେନ୍ତା ହେଇଛେ। ଇଟା କେତେ କହୁଛନ୍? ଏଟା ଆସବା 5800 ଟଙ୍କା। 5800 ଟଙ୍କା। ଦେଖୁନ୍, ଶାଢ଼ୀ ପୁରା ଭଲସେ, 5800। ନେକ୍ସଟ କାଣା ବାହାରି ଯିବା? ଆମେ ଯିମା। ଆଚ୍ଛା, ଆର୍ କିଛି ନୂଆ ଭେରାଇଟି ଦେଖମା। ହଁ। ଠିକ୍, ତ ଜଲଦି ଜଲଦି କଭର କରବାକେ ଚେଷ୍ଟା କରବେ। ଦେଖୁନ୍, କଲେକ୍ସନ ଦେଖୁନ୍। ୱାଓ, ମାଇଣ୍ଡ ବ୍ଲୋଇଂ କଲେକ୍ସନ ଦେଖୁନ୍। ମାନେ ବଡି ପ୍ୟାଟର୍ନକେ ଏନ୍ତା ଦେଖଲେ ଏନ୍ତା ଲାଗୁଛେ ସେ ଲେପର୍ଡ ବଡିରେ ଯେନ୍ତା ମାନେ ଚିହ୍ନା ଥିସି, ହେନ୍ତା ଟାଇପର ଲାଗୁଛେ। ବାକି ଇଟା 3D pattern ହେ। 4600 ଟଙ୍କା। 4600, ଡବଲ ଧଡ଼ି ସମ୍ବଲପୁରୀ ଶାଢ଼ୀ 4600 ଟଙ୍କାରେ। 4700। 4700। ବାକି ଦେଖୁନ୍, ଇଟା ସୂତା ଧଡ଼ି ଏ, ରୁଦ୍ରାକ୍ଷ ଧଡ଼ି ଏ, ପାଟ ଧଡ଼ି ନୁହେଁ କି ମାଛ ଧଡ଼ି ନୁହେଁ। 4700। ତାର ବାଦେ ଦେଖୁନ୍, ଇ କଲେକ୍ସନ ତ ଖୁଜି ଖୁଜି ନୁରି ନୁରି ବହା ହେଇଯିବେ, ଫେର୍ ବି ପାଇ ନାଇଁ ପାରନ୍। ପୁରାପୁରି ନୂଆ କଲେକ୍ସନ ଏ। ଦେଖୁନ୍ କଲେକ୍ସନ। 5200। 5200 ଟଙ୍କା। Collection of the year. ଦେଖୁନ୍, କଲେକ୍ସନ ଦେଖୁନ୍, ଡବଲ ଧଡ଼ି ଉପରେ, ସୂତା ଧଡ଼ି ଉପରେ, ରୁଦ୍ରାକ୍ଷ ଧଡ଼ି ଉପରେ। ଇଟା କେତେ ଲଗାବେ? ସେମ୍ 5200। 5200 ଟଙ୍କା। ଆର୍ ଦେଖୁନ୍, 3D pattern collection କେତେ ଗର୍ଜିୟସ୍ ଲାଗୁଛେ, ଆପଣମାନେ ଦେଖିକିରି ଜାନି ପାରୁଛନ୍। ଦେଖୁନ୍ ପୁରା ଭଲସେ। ଇଟା କେତେ ଲଗାବେ? 4800। 4800। ତ ପ୍ଲିଜ୍, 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 please, କେହି ବି ନଜର ଇଆଡ଼୍ ସିଆଡ଼୍ ନାଇଁ କରବେ କି ସ୍କିପ୍ ନାଇଁ କରବେ, ନାଇଁ ହେଲେ ପୁରା ସୁନ୍ଦର ସୁନ୍ଦର ଶାଢ଼ୀମାନେ ଆପଣମାନେ ମିସ୍ କରିନେବେ। ଦେଖୁନ୍ ଶାଢ଼ୀ କେନ୍ତା ହେଇଛେ। 6000 ଟଙ୍କା। ଡବଲ ଧଡ଼ିରେ ଅଛେ, ପାଟ ଧଡ଼ିରେ ଅଛେ, ଆଉ ମାଛ ଧଡ଼ିରେ ଅଛେ। ନେକ୍ସଟ ଦେଖୁନ୍, ଆଉ ଗୁଟେ ଡବଲ ଧଡ଼ିଆ ହେଲା। ବ୍ଲାକ୍ ନୁହେଁ, ଏଟା ଡାର୍କ କଫି ହେ। ଆଉ ଲାଲ ସାଙ୍ଗେ ଅଛେ। 6000। 5200 ଏଟା। 5200। ଆଚ୍ଛା, ଏଟା ଫୁଲ୍ ଧଡ଼ି ହେ ନା? ଆଚ୍ଛା, ଆଚ୍ଛା। 5200 ଟଙ୍କା ଅଛେ। ଆର୍ ଦେଖୁନ୍, ତ ଇଟା ବି ଫୁଲ୍ ଧଡ଼ି ଅଛେ। କାମ ତ ବହୁତ ହେଭି ହେଇଛେ। ଆମକୁ ଇଟା କେତେ ପଡ଼ବା? 4900। ଆରେ ବାପ ରେ, 4900! 4900ରେ ଏତ୍କି ହେଭି କଲେକ୍ସନ। ଓ ଭାଇ, mind blowing collection. Next, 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 next. ଇହାଦେ ଆମେ ମାଛ ଧଡ଼ି ବାଲା ଡବଲ ଧଡ଼ି ଦେଖମା। ମାଛ ଡିଜାଇନ ଉପରେ ଡବଲ ଧଡ଼ି ଦେଖମା। ଠିକ୍, ତ ଦେଖୁନ୍, ଆମେ ପହେଲା ଭିଡ଼ିଓ ଦେଖିଥିଲା କେତେ କଲେକ୍ସନ ଥିଲା, ଆର୍ ଏବେ ବର୍ତ୍ତମାନ ଦେଖୁନ୍ କେତେ କଲେକ୍ସନ ଅଛେ। ତ ଦେଖୁନ୍, ମାଛ ଡିଜାଇନ ଉପରେ ଡବଲ ଧଡ଼ି କଲେକ୍ସନ। ଆଉ ଇ ଶାଢ଼ୀ ଆପଣମାନେ ଥମ୍ବନେଲ୍ ଥି ଦେଖିଥିଲେ। ଦେଖୁନ୍, ଆଚ୍ଛା, ମୁହଁ କାମ ଦେଖଲା, ବଡି ସାଇଡ୍ ଦେଖୁନ୍, ପୁରା ଭଲସେ ଦେଖୁନ୍। ଇଟା କେତେ କହୁଛନ୍? ଏଟା 6000 ଟଙ୍କା। 6000 ଟଙ୍କା। ପର୍ପଲ୍ ଆଣ୍ଡ ବ୍ଲାକ୍‌ରେ ଅଛେ। ଦେଖୁନ୍, ରାମା ଗ୍ରୀନ୍ ଆଣ୍ଡ ବ୍ଲୁ କମ୍ବିନେସନରେ ଶାଢ଼ୀ ଦେଖୁନ୍। ଆଉ ୱାର୍କ ତ ବହୁତ ହେଭି ହେଇଛେ। ଆଉ ଦେଖୁନ୍, କେତେ ସାଫ୍ଟ ୱାର୍କ ହେଇଛେ, ଆପଣ ଦେଖି ପାରୁଛନ୍, ମାନେ ପୁରା ସଫା କାମ, ପୁରା କ୍ଲିନ୍ ୱାର୍କ ହେଇଛେ। ଦେଖୁନ୍, ଇଟା କେତେ କହୁଛନ୍? 6000 ଟଙ୍କା। 6000 ଟଙ୍କା। ତ ଦେଖି ପାରୁଛନ୍, ଗଦା ଗଦା, ଥାକ୍ ଥାକ୍, ବସ୍ତାର ବସ୍ତାର ବାଟେ ଶାଢ଼ୀମାନେ ଅଛେ। ଆପଣମାନେ ଭିଜିଟ୍ କରୁନ୍। ନୂଆଖାଇ ପାଖ୍କେ ଆସଲାନ, ଆଉ ବେଶୀ ଦିନ ନାଇଁନ, ଦିନକୁ ଦିନ ପୁରାପୁରି ପାଖ୍କେ ପହଞ୍ଚି ବସଲାନ। ତ ଦେରି କରବେ ତ ଫେର୍ ମିଲବାଟା କିଏ ଜାନେ ମୁସ୍କିଲ ହେ। ଇଟା ହିଁ ପଡ଼ବା ଆମକୁ ସେମ୍ 6000 ଟଙ୍କାରେ। ତ ଭିଡ଼ିଓକେ ଏଣ୍ଡ ତକ୍ ଦେଖୁନ୍, ସନ୍ତୋଷ ଆଜ୍ଞା ଘରେ, ଭାଇ ଘରେ କେନ୍ତା କଲେକ୍ସନ ଆନିଛନ୍ ଆପଣମାନେ ଜାନି ପାରବେ। ସ୍ପେଶାଲି ଇ ଶାଢ଼ୀ ପୁରାପୁରି ଦେଖୁନ୍, ପୁରା ରକିଂ କଲେକ୍ସନ ହେ। ମୁଇଁ ଆଉ କାଣା କହେମି, ଦେଖୁନ୍, ପୁରା ହାର୍ଟ ବ୍ରେକିଂ କଲେକ୍ସନ ହେ। ପାଟ ଶାଢ଼ୀ ଦେଖବେ ଯେନ୍ତା, ସମ୍ବଲପୁରୀ ସୂତା ଶାଢ଼ୀ ପିନ୍ଧବେ ହେନ୍ତା। ଦେଖୁନ୍, ବାବା ରେ ବାବା, ଗଜବ କଲେକ୍ସନ, ଗଜବ ଧୁଆଁଦାର କଲେକ୍ସନ। ଇଟା କେତେ କହୁଛନ୍? ସେମ୍ 6000। ସେମ୍ 6000 ଟଙ୍କା। ତ ଦେଖୁନ୍, କଲେକ୍ସନ ତ ସବୁ ଦେଖବାକେ ଭଲ୍ ଲାଗୁଛେ, ଭରିଛେ, ଫେର୍ ବି ସନ୍ତୋଷ ଭାଇ ଆମକୁ ବାଛି ବାଛି ଦେଖଉଛନ୍। ଦେଖୁନ୍ କଲେକ୍ସନ। ଏକଦମ ଫାଇନ୍ କପଡ଼ା। ଏକଦମ ଫାଇନ୍, ଫାଇନ୍ ମାନେ 120 ଆଉ 120। ଦେଖୁନ୍, ହାତେ ଛୁଇଁବେ ତ କ୍ୱାଲିଟି ଆପଣମାନେ ଜାନି ପାରବେ। ଆଉ ଗୁଟେ ବିଶେଷ କଥା, ଇଥି ଗୁଟେ ବହୁତ ବଢ଼ିଆ ଜିନିଷ ଅଛେ, ମାନେ ଇଥି ଆପଣଙ୍କୁ ବ୍ଲାଉଜ ପିସ୍ ଘିନବାକେ ନାଇଁ ପଡ଼େ, ବ୍ଲାଉଜ ପିସ୍ ଇଥି ଆଟାଚ୍ ଥିସି। ସବୁଥିରେ 1 ମିଟର ବ୍ଲାଉଜ ପିସ୍ ଅଛି। 1 ମିଟର, ଆରେ ବାପ ରେ, 80 ସିଏମ୍ ରୁ ବି ଅଧିକା। ଆର୍ ଦେଖୁନ୍, ଇ କଲେକ୍ସନ, ବାବରେ ବାପ, ଦେଖୁନ୍, ଗଜବ କଲେକ୍ସନ ଦେଖି ପାରୁଛନ୍, ଗଜବ କଲେକ୍ସନ। ଦେଖୁନ୍, ବାପରେ, ପୁରା ପାଟ ଶାଢ଼ୀ ଲେଖେଁ ଥୁଇ ହଉଛେ। ଦେଖୁନ୍, ପୁରା ଶାଢ଼ୀର ଲୁକ୍ ଟିକେ ପାଖୁ ଦେଖାଲେ ଆପଣମାନେ ଜାନି ପାରବେ। ଦେଖୁନ୍, ତ ଇଟା ବି ଆମକୁ କେତେ ତକ୍ ପଡ଼ିଯିବା? ସେମ୍ 6000। ସେମ୍ 6000 ଟଙ୍କାରେ। ତ ଜଲଦି ଜଲଦି ଆପଣମାନେ ଏଇ ଭିଡ଼ିଓକେ ନାନୀ ଭାଇ, ମା ମାଉସୀ ବାଇ ଆର୍ ଗାଁ ପଡ଼ା ସହର ସବୁଠାନି ଭିଡ଼ିଓକେ ସେୟାର କରିଦଉନ୍, ଯେନ୍ତା ଏଇ ଭିଡ଼ିଓର ନୋଟିଫିକେସନ୍ ସମସ୍ତଙ୍କ ପାଖେ ପହଞ୍ଚି ଯିବା, ସମସ୍ତେ ଘିନି ପାରବେ, ପରଚେସ୍ କରି ପାରବେ, ଆର୍ ଇ ନୂଆଖାଇକେ ପିନ୍ଧି ପାରବେ। ଦେଖୁନ୍ ଶାଢ଼ୀ, ଇଟା କେତେ ତକ୍ ଆସବା? ସେମ୍ 6000। ସେମ୍ ସେମ୍ 6000। ଡବଲ ବର୍ଡର ତ ବହୁତଟେ ଅଛେ। ବାପ ରେ ବାପ। ଯେତ୍କି ହେଲା ଆମେ ଦେଖାଲୁ, ଇହାଦେ ଦେଖମା ଡବଲ ବର୍ଡରରେ ଡିଜାଇନର। ଡବଲ ବର୍ଡରରେ ଡିଜାଇନର ଶାଢ଼ୀ। ଆଚ୍ଛା, ତ ଦେଖମା, ସେଟା ଫେର୍ ଗୁଟେ କେନ୍ତା କଲେକ୍ସନ ଏ, ଡିଜାଇନର ଶାଢ଼ୀ, ଫେର୍ ଡବଲ ଧଡ଼ି ଉପରେ। ଆଚ୍ଛା, ତ ମିଲନ ସପ୍ଟାରେ ବକ୍ସ ଡିଜାଇନ ହେଇଛେ। ଦେଖୁନ୍, ଆଉ ଡବଲ ଧଡ଼ିରେ ଆସିଛେ। ଗୁଟେ ୟୁନିକ୍ କଲେକ୍ସନ ଆମକୁ ଦେଖବାକେ ମିଲଲା। ଦେଖୁନ୍, ମାନେ ଆଉ କାଣା କହେମି, ଡବଲ ଧଡ଼ିରେ ମିଲନ ସପ୍ଟାରେ ବକ୍ସ। ଇଟା କେତେ ବୋଲୁଛନ୍? 7000 ଟଙ୍କା। 7000 ଟଙ୍କା। ଆଉ ଦେଖମା କେନ୍ କିସମର ଶାଢ଼ୀ ମାନେ ବାହାରିବା। ଦେଖୁନ୍ ଇ ଶାଢ଼ୀ, ୱାଓ! ଆଉ କାଣା କହେମି, ଆପଣମାନେ ଦେଖଲେ ଖାଲି ଆପଣ ମୁହେଁ ହେଟା ହି ବାହାରିବା। ୱାଓ! ଦେଖୁନ୍, ହାଇଲାଇଟ ୱାର୍କ ହେଇଛେ, ସାଇନିଂ ହଉଛେ ଶାଢ଼ୀ, ଦେଖି ପାରୁଛନ୍ ପୁରା ଭଲସେ ତାର କାମ ଦେଖୁନ୍ ଡିଟେଲ ହିସାବେ। ଆଉ କଷ୍ଟ କେତେ ଫିକ୍ସ କରିଛନ୍? 6800। 6800 ଟଙ୍କା। ସବୁ ଫାଇନ୍ ସୂତାର ନାଇଁ? ପୁରା ଫାଇନ୍ ସୂତା। ଦେଖୁନ୍, କଲେକ୍ସନ ଦେଖୁନ୍। ଆପଣମାନେ ଖୁଜବେ ବି ତ ଏନ୍ତା କଲେକ୍ସନ ପାଇବାଟା ମୁସ୍କିଲ ହେଇଯିବା। ଦେଖୁନ୍, ପୁରା ନୂଆ କଲେକ୍ସନ। ଆମେ ବହୁତ ଠାନେ ବହୁତ ପ୍ରକାର, ବହୁତ କିସମର ଶାଢ଼ୀ ଦେଖୁଛୁଁ, ହେଲେ ଆଜ୍ଞା କନି ଗୁଟେ କିଛି ଅଲଗ ହି ଲେଭେଲର ଶାଢ଼ୀ ଏ। ଦେଖୁନ୍, ମାନେ ଏନ୍ତା କଲେକ୍ସନ ଦେଖଉଛନ୍ ଯେନ୍ତା କାହିଁ ଦେଖବାକେ ହିଁ ନାଇଁ ମିଲେ। 6800। 6800 ଟଙ୍କା। ବାପରେ, ତାର ତାର ଉପରେ, ତାର ତାର ଉପରେ, back to back, back to back ଖାଲି ଆଜ୍ଞା ଘରେ ମାନେ ଚୋଟ ମାରୁଛନ୍। ଦେଖୁନ୍, କଡ଼ା କଡ଼ା କଲେକ୍ସନ ଆନୁଛନ୍। ପୁରା ଭଲସେ ଦେଖୁନ୍, ଭଲସେ ଦେଖୁନ୍, ନାଇଁ ହେଲେ ପୁରା ଆପଣମାନେ ଘାୟଲ ହେଇଯିବେ। କଲେକ୍ସନ ଏନ୍ତା ଭାଇ ଘରେ ଦେଖଉଛନ୍, ଖତରା ପ୍ରେଜେଣ୍ଟ କରୁଛନ୍, କଲେକ୍ସନ ଦେଖି ପାରୁଛନ୍। 7100। 7100 ଟଙ୍କା। ତ ସନ୍ତୋଷ ଭାଇ, ପଦେ ଥି କ୍ଲିୟର କର, ଦାମ ସବୁ ଫିକ୍ସ, କିଛି କମ ବେଶୀ ହେବା? ଦାମ ପୁରା ଫିକ୍ସଡ ଏଇଟା। ଶିପିଂ ସର୍ଭିସ ଇଥର କେନ୍ତା ରହୁଛି? ଶିପିଂ ଆପଣଙ୍କୁ ଅଲ୍ ଓଡ଼ିଶା, ଆପଣ ଯେନ୍‌କେ ବି ଚାହିଁବେ, ଆମର ଅଲ୍ ଓଡ଼ିଶା ଫାଷ୍ଟ ଶିପିଂ ଅଛେ। ହଁ। 2ରୁ 3 ଦିନ ଭିତରେ ପହଞ୍ଚି ଯିବା। 2ରୁ 3 ଦିନ ଭିତରେ? ହଁ। ଓ ମାଇ ଗଡ୍, ଦେଖୁନ୍, କଲେକ୍ସନ ଦେଖୁନ୍। ଶୁଭ ବିବାହ ଶାଢ଼ୀ। ତ ଯଦି ଆପଣମାନେ ଇ ସମୟରେ ଶାଢ଼ୀ ଘିନବାକେ ଚାହୁଁଛନ୍, ନୂଆଖାଇ ଲାଗି ହଉ କି କିଛି ବି ଓକେଜନ ଲାଗି ଆପଣମାନେ ଘିନବାକେ ଚାହୁଁଛନ୍, ତ ସାଙ୍ଗେ ସାଙ୍ଗ ସନ୍ତୋଷ ଆଜ୍ଞା ସହିତ ଯୋଗାଯୋଗ କରୁନ୍। ଅନଲାଇନ ଥି ମଗାବେ, 2ରୁ 3 ଦିନ ଭିତରେ ପାଇଯିବେ ଏନ୍ତା ଶାଢ଼ୀ ମାନେ। 6300 ଟଙ୍କା। ତ ଆମକୁ ଇଟା ଦାମ ବତେଇଦେଲେ 6300। କାମ ଦେଖୁନ୍ କେନ୍ କିସମେ ହେଇଛେ। ଇହାଦେ ଆଉ ଟିକେ ଉଞ୍ଚା ରେଟ୍। ଆହୁରି ଉଞ୍ଚା। ତ ଦେଖମା ଆହୁରି ଉଞ୍ଚା କଲେକ୍ସନ। ଆର୍ ଦେଖୁନ୍ ଇ ଶାଢ଼ୀ, ଲାଇଟ୍, ଡିପ୍, ସବୁ କଲର ହେଇଛେ, ପୁରାପୁରି ମଲ୍ଟି କଲର କଲେକ୍ସନ ହେ। ଦେଖୁନ୍, 3D body work ମଧ୍ୟେ ଗୁଟେ ଗୋଲାକାର ଭିତରେ ମୟୂରୀ କାମ ହେଇଛେ, ଡବଲ ଡବଲ ମୟୂରୀ। ମୁହୁର କାମ ଦେଖିଲେ ଆର୍ ପୁରା ଦିହିର କାମ ଧଡ଼ି ନୁ ନେଇକରି ପୁରା ଡିଟେଲ ହିସାବେ ଦେଖୁନ୍। 6800। 6800। ବାପରେ, କେତେ ହେଭି ହେଇଛେ ଆପଣମାନେ ଦେଖି ପାରୁଛନ୍। ଏଟା ସବୁ ଆଠ ଧଡ଼ି ହେ। ଆଚ୍ଛା, ତ ଇହାଦେ ଆମେ ଆଠ ଧଡ଼ି ବାଲା କଲେକ୍ସନ ଦେଖମା। ଦେଖୁନ୍, ତ ଭିଡିଓରେ ଦେଖବାକେ ସବୁ ପ୍ରକାର ଶାଢ଼ୀ ମିଲୁଛେ। ଆପଣମାନେ ଆସୁନ୍, ଆପଣଙ୍କୁ ସବୁ ଟାଇପର ଶାଢ଼ୀ ଇନେ ମିଳିଯିବା। 7000 ଟଙ୍କା। 7000 ଟଙ୍କା। 7000। ମାନେ କ୍ୱାଲିଟି ବେସରେ ଶାଢ଼ୀ ମିଲୁଛେ ୱିଥ୍ ମାନେ ରିଜନେବଲ ପ୍ରାଇସରେ। ଦେଖୁନ୍ ଇ କଲେକ୍ସନ ଦେଖି ପାରୁଛନ୍, ଆନିମାଲ ପ୍ୟାଟର୍ନ ହେଇଛେ, ସିଂହ ହାତୀ ଏକା ସାଙ୍ଗେ। ଡେଜଲିଂ ଆସବ ପୁରା। ଡେଜଲିଂ କଲେକ୍ସନ ଦେଖୁନ୍, ମାନେ ଯେନ୍ତା ସ୍ପାର୍କଲିଂ, ମାନେ ଚଡ଼କ ବାଇଲେ କେନ୍ତା ଲାଇଟିଂ ହେସି ହେନ୍ତା। 7200। 7000? 200। 7200 ଟଙ୍କା। ଦେଖି ପାରୁଛନ୍ କଲେକ୍ସନ। ତେହେରୁ ଦେଖୁନ୍, ଓ ଭାଇ, ଦେଖୁନ୍, ଆଉ ମୁଇଁ କାଣା କହେମି, ଦେଖୁନ୍, ହାର୍ଟ ବିଟ୍ ଆପଣମାନଙ୍କର ବଢ଼ିଯିବା। ଦେଖୁନ୍ କଲେକ୍ସନ କେନ୍ କିସମେ ହେଇଛେ, ଦେଖି ପାରୁଛନ୍ ସମ୍ବଲପୁରୀ ସୂତା ଶାଢ଼ୀରେ। ଏଟା ଡୁଆଲ ଟୋନ କପଡ଼ା, ଯୁଡ଼େ କଲର ଆସବା। ଆଚ୍ଛା, ଦେଖୁନ୍, ଡୁଏଲ କଲର ସାଇନିଂ ଦେଖୁନ୍, କଣ୍ଟ୍ରାଷ୍ଟ କଲର ସମ୍ବଲପୁରୀ ଶାଢ଼ୀ, ମାନେ ଇ ଶାଢ଼ୀରେ ପାଟର କଲର ଦିଆ ହେଇଛେ। 6400 ଟଙ୍କା। 6400 ଟଙ୍କା। ଆର୍ ଦେଖୁନ୍ ବଢ଼ିଆ କଲେକ୍ସନ, କଫିରେ ବ୍ଲାକ୍, ହ୍ୱାଇଟ୍, ରେଡ୍ କମ୍ବିନେସନରେ ଇ ଶାଢ଼ୀ ହେଇଛେ। ଆଉ ଇ ଶାଢ଼ୀ ତ ମାନେ ଇତାର ଡିମାଣ୍ଡ ଆଉ ଇତାର କ୍ରେଜ୍ ମୁଇଁ ଆଉ କାଣା କହେମି। ଦେଖୁନ୍, ମାନେ ଏତ୍କିରି ଇତାର ଡିମାଣ୍ଡ ହେ। ଇଟା କେତେ କହୁଛନ୍? 6600 ଟଙ୍କା। 6600 ଟଙ୍କା। ଦେଖୁନ୍, ଆରେ ବାପ ରେ ବାପ, କଲେକ୍ସନ ଦେଖୁନ୍, କଲେକ୍ସନ ଦେଖୁନ୍, ମାନେ ଉପର ସେ ଭି ଉପର ଲେଭେଲର କଲେକ୍ସନ ହେ। ଦେଖୁନ୍, ବହୁତ ବଢ଼ିଆ ଲାଗଲା। ଖାସ କରି ମତେ ଇ କଲେକ୍ସନ ପୁରା ଭଲସେ ଦେଖୁନ୍, ପିଓର ସମ୍ବଲପୁରୀ ଡିଜାଇନ ଉପରେ ଶାଢ଼ୀଟେ ଭାଇ ଘରେ ଆଇନଛନ୍। ଇଟା କେତେ ଲଗାବେ? 7800 ଟଙ୍କା। 7800 ଟଙ୍କା। ଆରେ ଭାଇ, ମାନେ ଲାସ୍‌ପଟିଆ ଏନ୍ତା କଲେକ୍ସନ ଦେଖବାକେ ମିଲବା, ପାଇବାକେ ମିଲବା ବୋଲି ମୁଇଁ ଆଶା ନାଇଁ କରିଥିଲି। ହେଲେ ଦେଖୁନ୍ କେନ୍ତା କଲେକ୍ସନ ମାନେ ବାହାରୁଛେ। ତ ମୋର୍ ରିକ୍ୱେଷ୍ଟ ଏ, ପ୍ଲିଜ୍, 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 ଆପଣମାନେ ଭିଡିଓ ଛାଡ଼ିକିରି କାହିଁ ନାଇଁ ଯାଉନ୍। ବହୁତ ବଢ଼ିଆ ବଢ଼ିଆ କଲେକ୍ସନ ମାନେ ଅଛେ, ଆପଣମାନେ ପାଇପାରବେ। 7800 ଟଙ୍କା। 7800 ଟଙ୍କା। ଓ ଭାଇ, ଦେଖୁନ୍ କଲେକ୍ସନ ଦେଖୁନ୍ କେତେ ସୁନ୍ଦର ହେଇଛେ। ଭିଡିଓକେ ଭଲସେ ଦେଖଲେ ଆପଣମାନେ ଜାନି ପାରବେ। ଆର୍ ଇତାର କେତେ ରେଟ୍ ରଖିଛନ୍? ଏଟା 7500 ଟଙ୍କା। 7500 ଟଙ୍କା। ଦେଖମା ଆଉ କେନ୍ତା କଲେକ୍ସନ ମାନେ ବାହାରିବା। ଦେଖୁନ୍, ରାମା ଗ୍ରୀନ୍ ଆଉ ରେଡ୍‌ରେ ଅଛେ, ଚାର୍ ଚାରଟା ଧଡ଼ି ବାନ୍ଧ ମେଦେ, ପେପର ଡିଜାଇନ ଆର୍ ଧଡ଼ି ସପ୍ଟା। କାମ ତ ପୁରାପୁରି ହେଭି ହେଇଛେ, ପୁରା ପ୍ରିମିୟମ କଲେକ୍ସନ ଏ। ଫେର୍ ବି ଭାଇ ଆମକୁ କେତେ ଦାମ କହେବେ ଯେ ଆମେ ଶୁନମା। 7500। 7500 ଆରାମ ସେ ଆପଣମାନେ ପରଚେଜ କରିପାରବେ। ଦେଖୁନ୍, ପୁରା ଆଫୋର୍ଡେବଲ ପ୍ରାଇସ୍ କଲେକ୍ସନ ମାନେ ଆଏ। ଆର୍ ଦେଖୁନ୍, ମାନେ କ୍ୱାଲିଟି ବେସ୍ଡ କଲେକ୍ସନ, ଆପଣଙ୍କୁ କ୍ୱାଲିଟି ଉପରେ କଲେକ୍ସନ ମାନେ ପ୍ରୋଭାଇଡ କରାହଉଛେ। 8400। 8400। ତ ଆରେ ବାପରେ, ଇ କଲେକ୍ସନ ତ ଖୁଲିକିରି ନୁହେଁ ଦେଖା ହୁଏ, ଫେର୍ ବି ଆଖି ଦି ଚକ୍ କରୁଛେ ଆର୍ ମନକେ ଲୁଭେଇ ନଉଛେ, ପୁରା ମନକେ ଘିନି ନଉଛେ। ଦେଖୁନ୍, କଲେକ୍ସନ ପୁରା ଇ ହିସାବେ ହେଇଛେ, ମୁଇଁ କାଣା କହେମି ଆର୍। ଦେଖୁନ୍, ତ ଗୁଟେ ଆପଣମାନେ ଏନ୍ତା କରୁନ୍, ଜଲଦି ଜଲଦି ଭିଡିଓକେ 10-10ଟା ଲାଇକ୍ ମାରୁନ୍। 8300। 8300। ଆପଣମାନେ ଯେତେ ଲାଇକ୍ କରବେ, ଇ ଭିଡିଓ ହେତେ ଲୋକ୍ ତକ୍ ପହଞ୍ଚି ପାରବା। ଦେଖୁନ୍, ତ ଏତ୍କିରି ସପୋର୍ଟ କରୁନ୍। ଦେଖୁନ୍, ବହୁତ ମେହନତ ଲାଗୁଛେ ଗୁଟେ ଭିଡିଓ ବନାବାର୍ ଲାଗି। ଦେଖୁନ୍ କଲେକ୍ସନ। ଇଟା କେତେ କହୁଛନ୍? 8100। 8100। ତ ଗରମ ମାନେ କେତେ ହଉଛେ ଆପଣମାନେ ଦେଖୁନ୍, ଇ ଘର ଭିତରେ ବି ଝାଲ ହେଇଗଲାନ, ଆଉ କେନ୍ କଣ୍ଡିସନରେ ଆମେ କାମ କରୁଛୁଁ ଦେଖୁନ୍, ପଙ୍ଖା ବନ୍ଦ ଅଛେ। ତ ଦେଖୁନ୍, ଗୁଟେ ବଢ଼ିଆ କଲେକ୍ସନ ଦେଖଉଛନ୍, ପୁରା ଭଲସେ ଦେଖୁନ୍, ଏ ତରିକା ଜବରଦସ୍ତ ହେଇଛେ, ପୁରା ଭଲସେ ଦେଖୁନ୍। 7700। ୱାଓ, ଛିନା ଛପଟା ହେଇଯିବା। ଦେଖୁନ୍, 7700, ପୁରା ଏରିଆ ଗୁନ୍ଦାଲ ହେଇଯିବା। ଦେଖୁନ୍, ଘାଟ ଗୁନ୍ଦାଲ ହେଇଯିବା, ଶାଢ଼ୀ ଯେନ୍ତା ଭାଇ ଘରେ ଆନିଛନ୍। ତ ଆଜି ପୁରା ଏରିଆ ଦୁଲକିଲା କୁହୁଲିଲା। ଦେଖୁନ୍, ପୁରା କମାଲ ଧମାଲ ବବାଲ ହେଲା। ଦେଖୁନ୍, ଆଜିର ଭିଡିଓ ଦେଖୁନ୍, କଲେକ୍ସନ ହେ କିସ୍ମର, ହେ ଲେବୁଲର ଆନିଛନ୍ ସନ୍ତୋଷ ଭାଇ। ଇଟା କେତେ ଲଗାବେ? 7800। 7800 ଟଙ୍କା। ଅନବିଲିଭେବଲ। ମାନେ ମୁଇଁ ତ ଏକ୍ସପେକ୍ଟ ନାଇଁ କରୁଥିଲି ଆଜି ମତେ ଏନ୍ତା କଲେକ୍ସନ ଦେଖବାକେ ମିଲବା। ତ ଇଟା ତ ଏତ୍କି ଅଛେ, ପିକ୍ଚର ଅଭି ବାକି ହେ। ଦେଖୁନ୍, ସିଆଡ଼େ ଆହୁରି ଥାପି ମରା ହେଇକିରି ରଖା ହେଇଛେ ଗଦା ଗଦା। ଆର୍ ଇଟା ଆମକୁ କେତେ କହୁଛନ୍? 7700। 7700। ଦେଖୁନ୍, ଆଜ୍ଞା ଘରେ କେନ୍ତା ଚୋଟ ପକଉଛନ୍ ଦେଖୁନ୍। ଏକଦମ ସଫା କାମ। ଏକଦମ ସଫା। ଆଉ ଦେଖୁନ୍, ସାଇନିଂ, କଣ୍ଟ୍ରାଷ୍ଟ କଲର କଲେକ୍ସନ ଦେଖୁନ୍, ମାନେ ଆପଣମାନେ ପୁରା ଘାୟଲ ହେଇଯିବେ ଆଜ୍ଞା ଘରେ ଯେନ୍ତା କଲେକ୍ସନ ଦେଖଉଛନ୍। ଦେଖୁନ୍, ଭୋକ୍, ସୋସ୍, ଝୁମରା ସବୁ ମେଟି ଯିବା, ପୁରା ତନା ବନା ହେଇଯିବେ, ଆର୍ ଥାବେ ରହି ନାଇଁ ପାରନ୍। ମାତ୍ର 7900। 7900 ଟଙ୍କା। ଇଏ ବୁଆଗୋ, ଦେଖୁନ୍, କେନ୍ତା କଲେକ୍ସନ ଏ ଆପଣମାନେ ଦେଖୁନ୍। ଇନ୍ତା କଲେକ୍ସନ ଯଦି ଆପଣମାନେ ମିସ୍ କରି ନେଲେ ତ ଗଲା। ମତେ ତ ଯାହା ଜଣା ପଡୁଛେ, ଆଏଜ୍ ଘରେ ଘରେ ଖୁରିଗିନା ଫିକା ଫିକି ହେବା। କଲେକ୍ସନ ଦେଖୁନ୍। 7600। 7600। 600 ଟଙ୍କା। ୱାଓ, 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 ଗଜବ କଲେକ୍ସନ। ତିନ୍ ତିନ୍ଟା ଧଡ଼ି। ବାବା, ତଲେ ଉପରେ ତିନ୍ ତିନ୍ଟା ଧଡ଼ି, shining, body work, shining collection. ଦେଖୁନ୍, ମୁହଁ କାଁ ବି ସାଇନିଂ କଲେକ୍ସନ। ଆର୍ ପୁରା ଶାଢ଼ୀ ଭଲସେ ଦେଖୁନ୍, ଆର୍ କେତେ ଟଙ୍କା ପଡ଼ବା ଯେ? 7000 ଟଙ୍କା। 7000 ଟଙ୍କା। 7000 ଟଙ୍କା। 7000 ଟଙ୍କା। 7000 ଟଙ୍କା। ଆରେ ଭାଇ ଦେଖୁନ୍, ବିଶ୍ୱାସ ନାଇଁ ହେବାର୍। ସନ୍ତୋଷ ଭାଇ, ମତେ ଯାହା ଲାଗୁଛେ ଇଟା ଆମର୍ ସାଙ୍ଗେ ଠକା ବଣା। ନାଇଁ, ବିଲକୁଲ ଠକା ନାଇଁ। ବିଲକୁଲ ନାଇଁ ତ? ଆପଣ ଘରକେ ଭିଜିଟ କରୁନ୍ କି ଅନଲାଇନ ମଗୁନ୍, ରେଟ୍ ହେଟା ହିଁ ପଡ଼ବା। ହେଟା ହିଁ ପଡ଼ବା। ତ ଦେଖୁନ୍, ମୁଇଁ ଆପଣଙ୍କୁ ସମସ୍ତଙ୍କୁ ସଚେତ କରବାର୍ ଲାଗି କହୁଛେଁ, ଆପଣମାନେ ଯେନ୍ ଶାଢ଼ୀ ଘିନବାକେ ଚାହୁଁଛନ୍, ଯେନ୍ ଶାଢ଼ୀ ଭଲ୍ ଲାଗୁଛେ, ସେ ତାର୍ ସ୍କ୍ରିନଶଟ ରଖୁନ୍, ନାଇଁ ହେଲେ ସନ୍ତୋଷ ଭାଇ ଠକି ଦେଲେ ଫେର୍ ମତେ ନାଇଁ କହେବେ। ଆର୍ ଇଟା କେତେ କହୁଛନ୍? 7500 ଟଙ୍କା। 7500। ତ ସବୁ ଶାଢ଼ୀ ଉପରେ ଶାଢ଼ୀର ଦାମ ମାନେ ମେନସନ୍ ହଉଛେ। ଆପଣମାନେ ନିଜର ବଜେଟ ହିସାବେ, ନିଜର ପସନ୍ଦ ହିସାବେ ନିଜର ଶାଢ଼ୀ ଘରେ ବସିକିରି ଘିନୁନ୍। ଶାଢ଼ୀର କାମ ଦେଖୁନ୍ କେତେ। କାମ ଦେଖୁନ୍। ବୁନକର ଆଜ୍ଞାକର ମେହନତ, କଲା, ଟ୍ୟାଲେଣ୍ଟ ଦେଖୁନ୍, ସବୁ ହାତେ ହାତେ ହେଇଛେ। 7600। 7600 ଟଙ୍କା। ଟଙ୍କା। ଆରେ ଭାଇ, କଲେକ୍ସନ ଦେଖୁନ୍, କଲେକ୍ସନ ଦେଖୁନ୍। ତ ଇଥର ଦେଖୁନ୍, ତବାହି ମଚାଲେ ଆଜ୍ଞା ଘରେ। ଦେଖୁନ୍, ଚହଲ ମଚାବେ ଇଥର, ପକ୍କା ଚହଲ ମଚାବେ ମୋର୍ ହିସାବେ। 7100। ଆଜିର କଲେକ୍ସନ କାଣା କହେମି, ଆଉ କିଛି କହି ନାଇଁ ପାରମି। 7100 ଟଙ୍କା, 100। ଇ ଯେ କେନ୍ତା 7100, 100 ଗୁଟେ କେନ୍ତା ଦାମ ରଖିଛ ଆଜ୍ଞା? 100ଟା ମାଇନସ୍ କରିଦଉନ୍, ନାଇଁ ହୁଏ? ହେଁ? ଦେଖୁନ୍ କଲେକ୍ସନ, କଲେକ୍ସନ ଦେଖୁନ୍ ଆପଣମାନେ, ବାବାରେ ବାବା, କାମ ଦେଖୁନ୍। ଇଟା କେତେ କହୁଛନ୍? 7300। 7300 ଟଙ୍କା। ଦେଖୁନ୍। ଲହରୀ ସବଟା ଲାଲ କଲରରେ। ଲହରୀ ସବଟା ଲାଲ କଲରରେ ଦେଖୁନ୍, ତାର ସାଙ୍ଗେ ଶାଗୁଆ। ଆରେ ବାପ ରେ ବାପ, ଡେବ୍ରିଗଡ଼ର ଜିଲା ମଜୁରକେ ଥୁଇ ନେଇଛନ୍ ମୁହୁର ବାନ୍ଧ ମେଧେ। ଆର୍ ଦେଖୁନ୍, ଆପଣଙ୍କୁ କେନ୍ତା କାମ ମିଲୁଛେ, ପୁରା ଦେଖୁନ୍ ଖିଲଖିଲେଇ ଯିବେ, ଦେଖୁନ୍ ପୁରା ଖେଲି ନାଚି ଉଠବେ। ଦେଖୁନ୍, ଇନ୍ତା କଲେକ୍ସନ ହେ। 8200 ଟଙ୍କା। 8200 ଟଙ୍କା। ଇଏ ବୁଆ ଗୋ ବୁଆ, ଖତରା ଚୋଟ ମାରୁଛନ୍ ଆଜ୍ଞା ଘରେ ଦେଖୁନ୍। ଏଟା ବି ଡୁଆଲ ଟୋନ କପଡ଼ା, ଲାଲ ଶାଗୁଆ ଦୁଇଟା ଦିଶବା। ଏନ୍ତା ହେ। ଦେଖୁନ୍, ଦୁଇ ଦୁଇଟା କଲର ବାହାରିବା ଦେଖୁନ୍ ଶାଢ଼ୀ ଭିତରୁ, ଆତ୍ମା ପରମାତ୍ମା। ଦେଖୁନ୍, ପୁରା ଭଲସେ ଦେଖୁନ୍, ଡେବ୍ରିଗଡ଼ର ମଜୁର ଦେଖି ପାରୁଛନ୍, ସବୁ ଜିଲା ମଜୁର ଡିଜାଇନ ହେ। ଇଟା କେତେ କହୁଛନ୍? 8200। 8200 ଟଙ୍କା। ତ ଗନି ଗନି ଆଉ ତିନିଟା କି ଚାରିଟା କଲେକ୍ସନ ରହେଲା, ଆଉ ବେଶୀ ଲମ୍ବା ଭିଡିଓ ନାଇଁ ହୁଏ। ଭିଡିଓକେ ଫୁଲ ଏନ୍ଜୟ କରୁନ୍। ସବସ୍କ୍ରାଇବ ବଟନ ପାଖେ ଯେନ୍ ବେଲ୍ ଆଇକନ୍ ଅଛେ, ପ୍ଲିଜ ତାହାକେ ପୁରା ହିଟ୍ କରି ନଉନ୍, ପୁରା ଛୁପି ଛୁପା କରି ଉଖଡ଼େଇ କରି ଫେକି ଦଉନ୍, ଆର୍ ସେ ଏରିଆରେ ଦିଶବାର ନାଇଁ କଥା। ଇଟା କେତେ? 8100। 8000? 8100। 8100 ଟଙ୍କା। କଲେକ୍ସନ ଦେଖୁନ୍। ତ ଆପଣମାନେ କେନ୍ ଗାଁ ପଡ଼ା ସହର ନୁ ଦେଖୁଛନ୍, ଜଲଦି ଜଲଦି ଗୁଟେ ପ୍ୟାରା ସା କମେଣ୍ଟ ଲେଖିକରି ଜଣାଉନ୍, ଆମକୁ ବି ଟିକେ ମୋଟିଭେସନାଲ ମିଲବା, ଏନ୍ତା ଭିଡିଓ ଆନବା କେ ଆମକୁ ଆଉ ଇଚ୍ଛା ହେବା, ଜୋଶ ବଢ଼ବା ଆମର୍। 8600। 8600 ଟଙ୍କା। ୱାଗୋ ଦେଖୁନ୍, ମାସେ ବାଦ ସନ୍ତୋଷ ଭାଇ ଘରେ ଆମର୍ ଲାଗି କଡ଼ା କଡ଼ା କଲେକ୍ସନ ଆନିଛନ୍, ଗଜବ ଏଣ୍ଟ୍ରି ଦେଇଛନ୍, ଦେଖି ପାରୁଛନ୍, କଲେକ୍ସନ ଏନ୍ତା ଆନିଛନ୍ ଯେ ଦେଖି ପାରୁଛନ୍। ଇଟା କେତେ କହୁଛନ୍? 8200। 8200 ଟଙ୍କା। ତ ଦେଖୁନ୍, ଆରେ ଭାଇ, ଦେଖୁନ୍, ଇଏ ବାବା ରେ ବାବା, ଇଏ ବାପ ରେ ବାପ, ଦେଖୁନ୍ କଲେକ୍ସନ କେନ୍ତା ହେଇଛେ। ମାନେ ଆପଣଙ୍କର ଯଦି କଲେଜା ପଥର ଯଦି ହେଇଥିବା, ସାଙ୍ଗେ ସାଙ୍ଗେ ମୋମବତୀ ଲେଖେ ଟଘଲି ଯିବା, ଦେଖୁନ୍ ପୁରା ପିଘଲି ଯିବା। ଦେଖୁନ୍ କେନ୍ତା କଲେକ୍ସନ ହେ। ଏ ବୁଆ ଗୋ ବୁଆ, କଡ଼ା କଲେକ୍ସନ ଦେଖାଲେ। 8300। 8300 ଟଙ୍କା। ଆଜିର ଭିଡିଓର ଲାଷ୍ଟ କଲେକ୍ସନ ଏଇଟା। କାଁ ବୋଇଲେ ଆଜ୍ଞା? ଆଜିର ଭିଡିଓର ଲାଷ୍ଟ କଲେକ୍ସନ। ଇଏ ବାବା, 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 ଜଲଦି, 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 ଜଲଦି। ଦେଖୁନ୍, ଠରିବାଟା ମୁସ୍କିଲ ହେ। ଡାର୍କ ରାମା ଗ୍ରୀନ, dark blue. Dark blue, dark Rama green. ଆର୍ ଦେଖୁନ୍, ଛଟା ଧଡ଼ିଥି ଅଛେ। ଆର୍ ପହେଲା ମୁହୁର ବାନ୍ଧକେ ଆପଣମାନେ ଧ୍ୟାନ ଦେବେ, କେନ୍ତା କାମ ହେଇଛେ। ଦେଖଲେ, ତାର ବାଦେ ଇତାର, ମାନେ ଧଡ଼ି କାମ, ବଡି କାମ, ସବୁ କିଛି ଭଲସେ ଦେଖୁନ୍, ଗୁଟେ ଗୁଟେ ସୂତାର ଡିଜାଇନ କେନ୍ କିସମେ ହେଇଛେ। 8800। 8800 ଟଙ୍କା। ତ ଡିସପ୍ଲେ ରେ ଅଛି, ଏଟା ବତେଇ ଦଉଛେ। ଏଟା ତ ଦେଖଲେ ଇହାଦେ, ଏଟାର ତଲରଟା। ହଁ। ଏଟା ଆସବା 3800 ଟଙ୍କା। ଏକ ନମ୍ବର। ଏଟା ଆସବା 7000 ଟଙ୍କା। ବହୁତ ବଢ଼ିଆ। ଏଟା ଆସବା 5.5। ଏଟା ଡବଲ ବର୍ଡର 6000 ପଡ଼ବା। ହଁ। ଆର୍ ଇ କଲେକ୍ସନଟା ଆସବା 8100 ଟଙ୍କା। ତ ଫାଇନାଲ ମେସେଜ ଗୁଟେ ଦଉନ୍, ଗୁଟେ ରସଗୁଲ୍ଲା ଲେଖେ ମିଠା ଶବ୍ଦରେ। କଲେକ୍ସନଟା ଦେଖଲେ, ଯେନ୍ଟା ବି ଯଦି ପସନ୍ଦ ଲାଗୁଛେ, ସ୍କ୍ରିନଶଟ ନେଇକରି ମତେ ହ୍ୱାଟ୍ସଆପ୍ କରୁନ୍। ଅନଲାଇନ ଅର୍ଡର ମାରବେ ବେଲେ ମୁଇଁ ହେଟା ଯଦି ଆଭେଲେବଲ୍ ଥିବା ଷ୍ଟକ୍‌ରେ, ମୁଇଁ ଆପଣଙ୍କୁ ବତେଇ ଦେମି। ସପ୍ କେ ଯଦି ଭିଜିଟ୍ କରବାର ଚାହୁଁଛନ୍ ତ ଭିଜିଟ୍ କରୁନ୍। ବାକି ଇହାଦେ ନୂଆଖାଇ ଲାଗଲା, ଆପଣ ଆସିକି ଦେଖି ପକଉନ୍ ସବୁ ନୂଆ ନୂଆ କଲେକ୍ସନ ମାନେ। ବାକି ଓଡ଼ିଶା ଭିତରେ ମଗାଲେ 2ରୁ 3 ଦିନ ଭିତରେ ଘରେ ହାଜିର। ପୁରା ଫାଷ୍ଟ। ପୁରା ଫାଷ୍ଟ ସର୍ଭିସ। ତ ଆମର କଡ଼ା ଜୁହାର ସାଙ୍ଗେ ଭିଡିଓ କେ ଏଣ୍ଡ କରୁଛୁଁ। ଜୁହାର। ଜୁହାର।